ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? କହଲେ ତ ମୁଇଁ ସକାଲୁ ଉଠିକରି ମୋବାଇଲ୍ ଦେଖୁଥିଲି, ଉଠି ସାରିଲିନ ବହୁତ ବେଲୁ। କାଏଁ କି କାଲକା ବହୁତ ସାରା କାମ କରାବା ଥିଲା, ସବୁ ସଫା ସୁତର, ଝାଡ଼ୁ ପତର, ଆପଣ ତ ଭିଡ଼ିଓରେ ଦେଖିଥିବେ ଜରୁର। ତ ହେଥିର୍ଲାଗି ବୋଲିକରି ପୁରା ଆଜିର ଦିନଟା ଇ କାମରେ ହିଁ ଯିବା। ତ ସକାଲୁ ଉଠିକରି ମୋବାଇଲ୍ ଦେଖି ସାରିଲା ପରେ ଏଖେନ୍ ମତେ ବହୁତ ଜୋର ଭୋକ୍ କଲାନ, ବେଲେ ମୁଇଁ ଏଖେନ୍ ଯାଉଛେ ବ୍ରସ୍ କରି। ବଟ୍ ବାରିଶ ହଉଛେ ବହୁତ ଜୋର, ଏତେ ଜୋର ବର୍ଷା ହଉଛେ ନା, କାଁ କର୍ମା। ତ କଲର୍ ଯେନ୍ ଯେନ୍ଟା ମାରୁଥିଲୁ କାଲକା, ଦୁଇଟା ରୁମ୍ର ମରା ହେଇ ସାରିଲାନ, ଗୁଟେ ହଲ୍ ଯେନୁ ଆମର୍ ଟିଭି ରଖା ହେସି, ହଲ୍ ବାଗିରଟା ଯେନ୍ ଅଛେ ସେଟା, ଆଉ ଗୁଟେ ଆମେ ଯେନ୍ ରୁମ୍ରେ ଶୁଇସୁଁ ସେ ରୁମ୍ଟା ମରା ହେଇଛେ। ଆଉ ମୋର୍ ମା ଆଗରୁ ଗୁଟେ କଲର୍ ମାରିଥିଲା ସେ ରୁମ୍ଟା ଯେନ୍ ଦେଖେଇଥିଲି ଆପଣଙ୍କୁ ଭିଡ଼ିଓରେ। ତ ଟୋଟାଲ୍ ତିନିଟା ସରିଛେ। ତ ଆଜକା କିଚେନ୍କେ କଲର୍ ମାରମୁ ବୋଲି ଭାବୁଛୁଁ। ତାରପରେ 3-4 ଦିନ ପରେ ଆମର୍ ଦୁଆରର ଯାହା ଅଛେ ବରଣ୍ଡା ଫରଣ୍ଡା ହେଟା ସବୁ କଲର୍ ମାରବାର ଅଛେ। ତ ମତେ ବହୁତ ଜୋର ଭୋକ୍ କଲାନ, ତ ଠିକ୍ ଅଛେ, ମୁଇଁ ଯାଏସି କିଛି ଖାଇମି ବ୍ରସ୍ ଫ୍ରସ୍ କରି କୁରା କରି। ତ ଦେଖିପାରୁଥିବେ କେନ୍ତା ବର୍ଷା ହଉଛେ ଯେ ଲଘୁଚାପ ଅଛେ ଟିକେ ଇଟା ଲେଖେ ଲାଗୁଛେ, କେବେ ଛାଡ଼ବା ଯେ କି ଜାନେ। ଆମର୍ ବିହା ଟାଇମ୍ରେ ନି ଛାଡ଼ଲେ ତ ସବୁ ବର୍ବାଦ ହେଇଯିବା। क्या करें? ତ ମୁଇଁ ବ୍ରସ୍ କରିକିରି ପଲେଇ ଆସଲିନ, ଆଉ ଏଖେନ୍ ମୁଇଁ ବନଉଛେଁ ନାସ୍ତା। ନାସ୍ତାରେ ବନଉଛେଁ ମୁଇଁ ସୁଜି ଉପମା। ତାର୍ ଲାଗି ମୁଇଁ ପିଆଜ, ଆଲୁ, ଟମାଟର, କଞ୍ଚା ମିର୍ଚା ସବୁ କାଟିକି ରଖିଦେଲିନ। ଆଉ ଇଟା ଏବେ ସୁଜିକେ ଫ୍ରାଏ କରବି, ତାରପରେ ମୁଇଁ ମୋର୍ ଉପମା ବନାବି। ବହୁତ ଜୋର ଭୋକ୍ କଲାନ, ତ ମୁଇଁ ଚାଲସି ମୋର୍ ଉପମା ବନାବି। ଆଉ ବନେଇ ସାରିଲା ଆପଣମାନଙ୍କୁ ସବକୁ ଦେଖାବି କେନ୍ତା ବନେଇଥିଲି ଯେ ଆଉ କେନ୍ତା ଟେଷ୍ଟ ଲାଗଲା ଯେ ଆପଣଙ୍କୁ ସବକୁ ମୁଇଁ ବତାବି। ଏଇ ଗରମ କରବାର୍ ଲାଗି ବସେଇ ଦେଇଛେଁ, ଗରମ ହେଲାନ। ଏଖେନ୍ ଏଥିରେ ମୁଇଁ ସୁଜି ଦେବି। ଆଉ ତାରପରେ ସୁଜିକେ ଫ୍ରାଏ କରି ସାରିଲା ପରେ ମୋର୍ ଉପମା ବନବା ଷ୍ଟାର୍ଟ କରିଦେବି। ତ ମୋର୍ ଉପମା ରେଡ଼ି ହେଇଗଲା, ଉପମା ରେଡ଼ି ହେଇଗଲା। ଏଖେନ୍ ଟେଷ୍ଟି ଟେଷ୍ଟି ଉପମା ଖାଇବି ମୁଇଁ। ଆଉ ଇଆଡ଼େ ମୁଇଁ ଚନା ଦାଏଲ୍ ଯେନ୍ କହେସନ୍, ସେଟାକେ ମୁଇଁ ଭାଜି ଦେଇକରି ଟିକେ ପାଏନ୍ ଥି ବତରେଇଥିଲି, ବଟ୍ ଲାଇନ୍ ନିନ ବେଲେ କେନ୍ତା ବାଟବି? ଲାଇନ୍ ଆସଲେ ବାଟବି, ତାପରେ ତାକେ ଟିକେ ଜଷ୍ଟ ଛୁଙ୍କ୍ ଦେଇଦେବି, ବଢ଼ିଆ ଲାଗ୍ସି, ମସ୍ତ ଟେଷ୍ଟି, ଏଇଟା ମୋର୍ ଫେଭରେଟ୍। ମୋର୍ ଉପମା ରେଡ଼ି, ମୁଇଁ ଚାଲଲି ଖାଇ। ଆପଣମାନେ ଭିଡ଼ିଓକେ ସମସ୍ତେ ପୁରା ଦେଖୁନ୍, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ ଜରୁର। Bye bye.